ହ୍ୟାଲୋ, ସବକେ ମୋର୍ ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆସୁନ୍ ଆମେ ନୂଆ ବରଷ୍ ଲାଗି ଏନ୍ତା ମିଠା ବନାମା ଆରୁ କେକ୍ ବି ଆମେ ବନାମା। ଯେନ୍ଟା ଆମର୍ ପାଖେ ଥିବା କି ଗାଁରେ ମିଲି ପାରୁଥିବା, ହେନ୍ତା ଜିନିଷ୍କେ ଆମେ ଘରେ ମିଠା କେକ୍ ବନେଇ ପାରମା। ମୁଇଁ ଇଟା ଗାଜର୍ ନେଇଛେଁ ତିନ୍ ଚାର୍ଟା ବାଇ। ଏଟାକେ ଛାଲି ଛୁଲା ନେଇଛେଁ, ଧୋଇଛେଁ ଆରୁ ଧୁଇ ଧୁଆ ଦେଇଛେଁ ଭଲ୍ କରି। ତାପରେ ଏଟାକେ ମୁଇଁ ଛୋଟ୍ ଛୋଟ୍ କରି କାଟିଦେଲି। ପହେଲା ଫାଲ୍ କରିଦେନି, ତାପରେ ଛୋଟ୍ ଛୋଟ୍ କରି କାଟ୍ନି। ଯେନ୍ ମାନେ ଚାହେଁବେ ଯଦି କୁରି କରି ବି କରିପାରବେ, ହେଲେ ଆମେ କେନ୍ତା କରି ଜଲ୍ଦି ହେଇପାରବା, ଆମେ ଏନ୍ତା କରି ଆମେ ବନେଇ ଦେଖମା। ଯଦି ଆମେ ଜଲ୍ଦି ବନାବାର୍ ଲାଗି ଚାହେମା ବେଲେ ଏନ୍ତା କରି ଆମେ ବନେଇ ଦେଖମା। ଯଦି କୁର୍ମା ବେଲେ ଟିକେ ବେଲ୍ ଲାଗ୍ବା କୁରବାର୍ ଲାଗି, ଯେନ୍ ଯଦି କୁରି କରି କରିପାରବେ ବେଲେ ଆର୍ ଟିକେ ଭଲ୍ ଲାଗ୍ବା, ଭଲ୍ ବି ଦିଶ୍ବା। ତାପରେ ଏଟା ମୁଇଁ ସବୁକେ କାଟିଦେନି ଛୋଟ୍ ଛୋଟ୍ ପିସ୍ କରି, ଯେତେ ଅଛେ ଯେ। ଆମେ ବାହାରର୍ ମିଠା ଖାଇବାର୍ ପଲଟା ଆମେ ଘରେ ଏନ୍ତା ହାଲବା ମିଠା ବନେଇକରି ଆମେ ନୂଆ ବରଷ୍ ଦିନେ ଭୋଗ୍ ବି ଲଗେଇ ପାରମା ଆରୁ ନିଜେ ଖେଇ ବି ପାରମା। ତାପରେ ଏଟା ମୁଟାରଟା ଟିକେ ଟିକେ ଟାଇଟ୍ ଲାଗଲାଟାକେ ଟିକେ କାଟି ଦେଇକରି ପକେଇଦେଲି, ଆରୁ ତାପରେ ଏଟାକେ ବି ସବୁକେ ମୁଇଁ ଛୋଟ୍ ଛୋଟ୍ କରି କାଟିଦେନି। ତାପରେ ଏଟା ମୁଇଁ ପ୍ରେସର୍ କୁକର୍ ଗୁଟେ ମଡ଼ାଲି, ଏଠି ଦେଇଦେଲି, ଆର୍ ପାଏନ୍ ଟିକେ ବାଇ ଦେଇଦେନି, ବେଶୀ ବି ଆମେ ପାଏନ୍ ନି ଦେମା, ଟିକେ ବାଇ ଦେମା। ଯେନ୍ ଯଦି ଚାହେଁବେ ଗୁରସ୍ ଟିକେ ବି ଦେଇପାରବେ। ତାପରେ ଆମେ ଚାର୍ ପାଞ୍ଚଟା ଟିକେ ସିଟି ମାରବାର୍ ଲାଗି ଦେମା। ତାପରେ ଏଟା ମୁଇଁ ନେଇଛେଁ କାଜୁ ଟିକେ, ବାଦାମ ଟିକେ, ମୁଗଫୁଲି ବିହନ ଟିକେ, କିସମିସ୍ ଟିକେ ଆରୁ ଇଲାଚି ଦୁଇଟା। ତାପରେ ଏଟାକେ ମୁଇଁ କାଜୁକେ ଦୁଇ ଦୁଇ ଫାଲ୍ କରି କାଟିଦେଲି, ଆର୍ ବାଦାମକେ ବି ଦୁଇ ଦୁଇ ଫାଲ୍ କରିଦେମା, ଆରୁ ଅଧାକେ ଟିକେ ଛୋଟ୍ ଛୋଟ୍ କରି କାଟିଦେମା। ଯାର୍ ପାଖେ ଯଦି କାଜୁ କି କିସମିସ୍ ବାଦାମ ମାନେ ଥିବା ବେଲେ ସାଧା ବି କରିପାରବେ, କି ମୁଗଫୁଲି ବିହନ ଟିକେ କି ନଡ଼ିଆ ଯଦି ଥିବା ବେଲେ ନଡ଼ିଆ ଟିକେ ଲଗେଇ କରି ବି କରିପାରବେ। ତାପରେ ଏଟା ମୁଇଁ ଚାର୍ ପାଞ୍ଚଟା ସିଟି ମାରି ସାରିଲା ପରେ ଟିକେ, ତାପରେ ଏଟା ଢକନ୍ ଖୋଲିକରି ଦେଖି ଦେଖୁଛେଁ। ଦେଖୁନ୍, ପୁରା ସିଝିଗଲାନ। ତାପରେ ଆମେ ଏଟାକେ ଏନ୍ତା ଚେପାବାଟା ଗୁଟେ ଥି ଚେପିଦେମା। ଯେନ୍ ଯଦି ଚାହେଁବେ ବେଲେ, ନି ଥିବା ବେଲେ ଏନ୍ତା ଏଟାକେ ଥଣ୍ଡା ହେଇ ସାରିଲା ପରେ ଟିକେ ଗ୍ରାଇଣ୍ଡିଙ୍ଗ କରିଦେଲେ ପୁରା ଚିକନ୍ ହେଇଯିବା। ତାପରେ ଏଟା ମୁଇଁ ଆର୍ ଗୁଟେ କରେଇ ମଡ଼ାଲି, ଆର୍ ଘି 2 ଚାମଚ ବାଗି ଦେଇଦେଲି। ଯେନ୍ ମାନେ ଯଦି ଘି ଯଦି ପସନ୍ଦ ନି ବେଲେ ରିଫାଇନ୍ ତେଲ୍ ବି ଦେଇପାରବେ। ତାପରେ ଏଟା ମୁଇଁ ଗରମ ହେଇ ସାରିଲା ପରେ ଘି, ତେଜ୍ ପତର୍ ଦୁଇଟା, ଆର୍ ଇଲାଚି ଦୁଇଟା, ଲବଙ୍ଗ ଦୁଇ ତିନିଟା ବାଇ, ଆର୍ ଗୋଲମରିଚ ଚାର୍ ପାଞ୍ଚଟା ଦେଇଦେନି, ଫୁଟେଇଦେନି। ଆର୍ କାଜୁ ଆର୍ ବାଦାମକେ ଆର୍ ମୁଗଫୁଲିକେ ଦେଇକରି ଆମେ ଟିକେ ପହେଲା ଲାଲ୍ କରି ଭାଜିଦେମା ଏଟାକେ। ତାପରେ ଏଟା ଭଜା ଟିକେ ବେଶୀ ହେଇଗଲାକେ ଏଟା ଝରା ଗୁଟେରେ କାଢ଼ି ଦଉଛେଁ। କିସମିସ୍କେ ଟିକେ ଏଟା କାଢ଼ି ସାରିଲା ପରେ ମୁଇଁ ଭାଜିଦେନି। ଘିଆକେ ଭାଜି କରି ବି ଲଗେଇଦେଲେ ବି ହେବା। କିସମିସ୍ ଟିକେ ଆମେ ପଛେ ଭଜା କର୍ମା। ତାପରେ ଏଟା ମୁଇଁ ପ୍ରେସର୍ କୁକର୍ଟାକେ ଢାଲିଦେଲି, ଏଟାକେ ଟିକେ ଆମେ ଭଜା କର୍ମା। ତାପରେ ଆମେ ଭାଜିକି ରଖଲାଟାକେ କାଜୁ ବାଦାମକେ ଦେଇଦେମା, ଆର୍ ଭଲ୍ କରି ଆମେ ଘାଣ୍ଟମା, ଟିକେ ଭଜା ହେବାର୍ ଲାଗି ଦେମା। ତାପରେ ଆମେ ଏଟା ମୁଇଁ ଚିନି ଟିକେ ଲାଗ୍ବାର୍ ବାଇ ଦେଇଦେମି, ଯାହାର ପସନ୍ଦ ହିସାବେ କମ୍ ବେଶୀ କରିପାରବେ। ତାପରେ ଏଟା ଚିନି ଦେଇକରି ବି ଘାଣ୍ଟି ଦେମା। ତାପରେ ଏଟା ମୁଇଁ ଗୁରସ୍ ନେଇଛେଁ ଅଧା ଲିଟର୍ ବାଇ, ଟିକେ ଫୁଟଲାଟା, ସିଝଲାଟା। ଯଦି ଗୁରସ୍ ପସନ୍ଦ ନି ଲାଗେ କି ଗୁରସ୍ ଯଦି ନି ଥିବା ବେଲେ ଅମୁଲ ପୁଡ଼ିଆ ଦୁଇ ତିନିଟା ଦେଇଦେବେ ବେଲେ ବି ଭଲ୍ ଲାଗ୍ବା। ତାପରେ ଏଟା ଇଲାଚି ଦୁଇଟା ବି ମୁଇଁ ଚୁପି କରି ଦେଇଦେଇଛେଁ। ପରେ ଏଟାକେ ଆମେ ଅଟବାର୍ ଲାଗି ଦେମା। ଯେତେବେଲେ ପାଏନ୍ ଛାଡ଼ିଯିବା, ଆମେ ହେତ୍କି ବେଲେ ତକ୍ ଆମେ ଭଜା କର୍ମା। ଗ୍ୟାସ୍କେ ଟିକେ ହାଇ କରିଦେଇଥିମା ଆର୍ ପୁରା ଘାଣ୍ଟିତେଲ୍ ଯିମା। ତାପରେ ଯେତେବେଲେ କରେଇରୁ ଘି ଆମର ବାହାରଲା ବାଗି ଦିଶବା, ତାପରେ ଆମେ ଜାନ୍ମା ଯେ ଆମର ହାଲୁଆ ହେଇଗଲାନ, ତାପରେ ବାସ୍ନା ବି ହେବା। ତାପରେ ଏଟା ଦେଖୁନ୍, କେନ୍ତା ପୁରା ବଢ଼ିଆ ହେଇଛେ ଆମର ଗାଜର ହାଲୁଆ। ଆମେ ନୂଆ ବରଷ୍ ଦିନେ ଏନ୍ତା କରି ବନେଇକରି ଆମେ ଭୋଗ୍ ବି ଲଗେଇ ପାର୍ମା, ନିଜେ ଖେଇ ବି ପାର୍ମା। ତାପରେ ଏଟା ନେଇଛେଁ କେକ୍ ବନାବାର୍ ଲାଗି। ଏଟା ଗୁରସ୍ ଗୁଟେ ଗିନା, ଆର୍ ଗିନା ଥି ଏଟା ଚାର୍ ଭାଗର୍ ଭାଗେ ତେଲ୍ ନେଇଛେଁ। ଆମେ ଯେନ୍ତି କର୍ମା ସେତି ମାପିକରି ନେମା। ତାପରେ ଏଟା ଚିନି ଅଧା ଗିନା ବି ନେଇଛେଁ। ତାପରେ ଏଟାକେ ମୁଇଁ ଭଲ୍ କରି ମିଶେଇଦେଲି। ଟିକେ ଆମେ ଚିନିକେ ମେଲ୍ଟ ହେବାର୍ ଲାଗି ଦେମା। ତାପରେ ଏଟା ମୁଇଁ ସୁଜି ନେଇଛେଁ ଗିନା ଥି, ଏଟା ଗୁଟେ ଗିନା, ଆରୁ ଅଟା ଅଧା ଗିନା ବି ହେବା। ତାପରେ ଏଟା ମୁଇଁ ଅମୁଲ ପୁଡ଼ିଆ ଗୁଟେ ନେଇଛେଁ, ଟିକେ ଅମୁଲ ଟିକେ ଦେମା ବେଲେ ଭଲ୍ ଲାଗ୍ବା, କେକ୍ ପୁରା ନରମ୍ ବି ହେବା ଆର୍ ଭଲ୍ ବି ଲାଗ୍ବା। ତାପରେ ଟିକେ ଭଲ୍ କରି ଆମେ ମିଶେଇଦେମା, ଯେନ୍ତା ସବୁଆଡ଼େ ପୁରା ମିଶିଯିବା, ଯେନ୍ତା ଗୁଟିଆ ନି ହେବା, ଆମେ ହେନ୍ତା ମିଶେଇଦେମା। ସବୁବେଲେ ତ ଆମେ ମଇଦାର ବନଉଛୁଁ କେକ୍, କି ଖାଲି ସୁଜିର ବି ବନଉଛୁଁ। ଆମେ ଏନ୍ତା ଅଟା ଆର୍ ସୁଜି ଦେଇକରି ବନେଇ ଦେଖମା। ତାପରେ ଏଇଟା ମୁଇଁ 10 ମିନିଟ୍ ତକ୍ ଆମେ ରଖିଦେଇଥିମା, ଟିକେ ସୁଜି ଫୁଲା ବି ହେବା। ଦେଖୁନ୍, କେନ୍ତା ପୁରା ଫେର୍ ବହଲିଆ ବି ହେଇଯାଇଛେ। ତାପରେ ଏଥି ମୁଇଁ ଫେର୍ ଗୁରସ୍ ଟିକେ ବି ଦେଇଦେଲି। ତାପରେ ଆମେ ଯେନ୍ ଗିନାରେ ଆମେ ଗୁରସ୍ ନେଇଥିନୁ, ହେନ ଗିନେ ଆରୁ ଟିକେ କର ଅଧିକା ବି ଲାଗଲା, 1.5 ଗିନା ପାଖାପାଖି। ତାପରେ ଏଟା ମୁଇଁ ନେଇଛେଁ ବେକିଂ ପାଉଡର ଛୋଟ ଚାମଚ ଥି 1 ଚାମଚ ଆରୁ ଚାର୍ ଭାଗର ଭାଗେ ହେବା ସୁଢ଼ା ବି ନେଇଛେଁ। ତାପରେ ଫେର୍ ଗୁରସ୍ ଟିକେ ଦେଇକରି ତାପରେ ଆମେ ଫେର୍ ଘାଣ୍ଟି ଦେମା, ଯେନ୍ତା ଭଲ୍ କରି ମିଶିଯିବା। ତାପରେ ଏଟା ମୁଇଁ ଟୁଟି ଫୁଟି ଟିକେ ନେଇଛେଁ ଆରୁ ଅଟା ଗୁଣ୍ଡ ଟିକେ ମିଶେଇକରି ଏଥି ଦେଇ ଦଉଛେଁ। ତାପରେ ଭଲ୍ କରି ଏଟାକେ ବି ମିଶେଇ ଦେମା। ଆମେ ବେଶୀ ମୁଟା ପୁରା ଗାଢ଼ା ନି ରଖମା କି ପୁରା ପତଲା ବି ନି କର୍ମା। ପୁରା ମୁଟା ଯଦି କରିଦେମା ବେଲେ କଞ୍ଚା ହେବା, ଆର୍ ପତଲା କରବା ଲାଗି ବଲେ ବି ଭଲ୍ ନି ହୁଏନ। ତାପରେ ଏଟା ମୁଇଁ ପେପର୍ ଗୁଟେ ଥି ତେଲ୍ ଟିକେ ଘଷି କରି ରଖିଦେଇଥିଲି। ଯାହାଠାନେ ଯଦି ଅଏଲ୍ ପେପର୍ ଥିବା ବେଲେ ଦେଇପାରବେ। ତାପରେ ଏଟା ମୁଇଁ କେକ୍ ଟିନ୍ ଗୁଟେରେ, ଯାହାଠାନେ ଯଦି କେକ୍ ଟିନ୍ ନି ଥିବା ବେଲେ ଷ୍ଟିଲ୍ ଥାଳିରେ କି ଷ୍ଟିଲ୍‌ର ଜିନିଷ୍ ମାନକେ ଟିଫିନ୍ ଡବାରେ ଏନ୍ତା ପେପର୍ ଦେଇକରି, ଟିସୁ ପେପର୍ କି ତାପରେ ଅଏଲ୍ ପେପର୍ ଦେଇକରି କରିପାରବେ। ତାପରେ ଏଟାକେ ସବୁ ମୁଇଁ ଢାଲିଦେଲି। ଆର୍ ତାପରେ ଟିକେ ହଲେଇଦେନି, ଯେନ୍ଠାନେ ଯଦି ପବନ ବୁନା ଥିବା ବେଲେ ବାହାରିଯିବା। ତାପରେ ଏଟା ତାର୍ ଉପରେ ଫେର୍ ଟୁଟି ଫୁଟି ଟିକେ ଦେଇଦେଲି। ଯାର୍ ପସନ୍ଦ ହିସାବେ କାଜୁ କି ବାଦାମ, କିସମିସ୍ ମାନେ ବି ଦେଇପାରବେ କି ନଡ଼ିଆ ବି ଦେବେ ବେଲେ ବି ଭଲ୍ ହେବା। ଯାହାଠାନେ ଯଦି କେକ୍ ବନାଲେ ଭେନିଲା ଏସେନ୍ସ ଥିବା ବେଲେ କି ଯେନ୍ ଏସେନ୍ସ ମାନେ ଥିବା ବେଲେ ଦେଇପାରବେ। ମୋର୍ ପାଖେ ନି ଥିନି ଯେ ମୁଇଁ ଏଟା ନି ଦେଇନ। ତାପରେ ଏଟା ମୁଇଁ ପ୍ରେସର୍ କୁକର୍‌ରେ ନୁନ୍ ଟିକେ ଦେଲି। ଆର୍ ତାପରେ ଏଟା ମୁଇଁ ପ୍ଲେଟ୍‌ରେ ଦେଇଛେଁ ରିଙ୍ଗ ଗୁଟେ। ତାପରେ ଆମେ ଦେଖିକରି ଥୁଇମା, ଗରମ ଥିବା। ଯାହାଠାନେ ଯଦି ଏନ୍ତା ପ୍ରେସର୍ କୁକର୍ ବଡ଼ଟା ନି ଥିବା ବେଲେ କରେଇରେ ବି ବନେଇ ପାରବେ ନୁନ୍ ଦେଇକରି। ତାପରେ ଏଟା ଆମେ ଢକନ୍ ଦେଇଦେନି ଆର୍ ସିଟିକେ ମୁଇଁ ଖୋଲିଦେନି। ଆମେ 1 ମିନିଟ୍ ପୁରା ପହେଲା ଗ୍ୟାସ୍‌କେ ବଢ଼େଇ ଦେଇଥିମା, ତାପରେ 20 ମିନିଟ୍ ତକ୍ ଟିକେ ସ୍ଲୋ କରିଦେଇଥିମା। ତାପରେ ମୁଇଁ 20 ମିନିଟ୍ ପରେ ଦେଖି ଦେଖୁଛେଁ, ଯେନ୍ ଚକୁ ଗୁଟେରେ କି ଏନ୍ତା ଟୁଥପିକ୍‌ରେ ଟିକେ ହୁଙ୍ଗି ଦେଖିବେ, ଯଦି ପିଠଉ ନି ଲାଗ୍ବାନ ବେଲେ ପୁରା ସିଝିଗଲାନ ଜାନ୍ମା। ତାପରେ ଏଟାକେ ଆମେ ଥଣ୍ଡା ହେଲା ପରେ ଆମେ ଖୁଲ୍ମା। ତାପରେ ଏଟା ମୁଇଁ ଆର୍ ଗୁଟେ ପ୍ଲେଟ୍‌ରେ ଏଟା ଖାପି ଦେଇକରି ଟିକେ ପିଟି ଦଉଛେଁ, ହିଟି ଯିବା ଭଲ୍ କରି। ତାପରେ ଆମେ ପେପର୍‌କେ ବାହାର କରିଦେମା। ସବୁବେଲେ ତ ଆମେ କେକ୍ ମାନକେ ମଇଦାର କି ସୁଜିର ଖାଲି ବନଉଛୁଁ। ଆମେ ଏନ୍ତା କରି ଥରେ ବନେଇ ଦେଖମା ଆର୍ ନୂଆ ବରଷରେ ପିଲା ଛୁଆମାନଙ୍କର ଲାଗି ଏନ୍ତା କରି କେକ୍ ବନାମା। ଯେନ୍‌ମାନେ ଯଦି ଚିନିରଟା ଯଦି ପସନ୍ଦ ନି କରନ୍ ବେଲେ ଗୁର୍ ଲଗେଇ କରି ବି ଖେଇ ପାରବେ, ଯେନ୍‌ମାନେ ଯଦି ଚିନିରଟା ନି ଖାନ୍ ବେଲେ। ଦେଖୁନ୍, କେନ୍ତା ପୁରା ବଢ଼ିଆ ହେଇଛେ, ପୁରା ଫୁଲି ବି ଯାଇଛେ, କେନ୍ତା ପୁରା ବଢ଼ିଆ ବି ହେଇଛେ। ଦେଖୁନ୍, ଟିକେ କାଟି ଦେଖୁଛେଁ, କେନ୍ତା ପୁରା ଆମର୍ କେକ୍ ପୁରା ଉସାସ୍ ହେଇଛେ, ଭିତରେ କଞ୍ଚା ବି ଟିକେ ନି। ଦେଖୁନ୍, କେନ୍ତା ପୁରା ନରମ୍ ବି ହେଇଛେ ଆର୍ ପୁରା ସିଝିଛେ। ଏନ୍ତା କରି ଯଦି ବନାମା ବେଲେ ପିଲା ଛୁଆମାନେ କି ବଡ଼୍ ଲୋକ୍ ଆରାମସେ ଖେଇ ପାରବେ। ଆର୍ ଛୁଆମାନଙ୍କର୍ ଲାଗି ବି ଯଦି ବନାବେ ବେଲେ ନାହେଲେ ଗୁର୍ ଦେଇକରି ବି ବନେଇ ପାରବେ। କେନ୍ତା ପୁରା ନରମ୍ ହେଇଛେ। ଏନ୍ତା କରି ବନାବେ ଆର୍ ପ୍ଲିଜ୍ ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର୍ ଆରୁ କମେଣ୍ଟ କରବେ। ସବକେ ମୋର୍ ଜୁହାର୍, ଜୟ ଜଗନ୍ନାଥ।